କୈଳାସଗିରି ଗଲା ବାଟେ ଗୁଟେ ବହୁତ ସୁନ୍ଦର ବିଚ୍‌ଟେ ପଡୁଛେ। ଆପଣମାନେ ବିଚ୍‌କେ ଦେଖିକରି, ମଜା ନେଇକରି କୈଳାସଗିରି ତକ୍ ଏନ୍ଜୟ କରିକରି ପହଞ୍ଚି ପାରବେ। ଫାଇନାଲି କୈଳାସଗିରିରେ ପହଞ୍ଚି ଗଲୁ। ଆଉ ଏବେକା ରୋପୱେରେ, ସମସ୍ତେ ରୋପୱେର ମଜା ନେମୁ ଆଉ ଯିମୁ। ଇଟା ହଉଛି ରୋପୱେ। ଯାଇକରି ଏବେକା ପହଲା ଟିକେଟ୍ କାଟମା, ତାରପରେ ରୋପୱେରେ ଯିମା। ରୋପୱେରୁ ମୁଇଁ ଉପରୁ ସବୁ ନଜାରା ଆପଣମାନଙ୍କର ସାଙ୍ଗେ ସେୟାର କରମି, ଆପଣମାନେ ଦେଖୁଥାଉନ୍। ବହୁତ ବଡ଼ ଆକ୍ସିଡେଣ୍ଟ ହେଇଗଲା ଏବେକା। ଗୁଟେ ଗାଡ଼ି ଆଉ ଗୁଟେ ଗାଡ଼ିକେ ପିଟିଦେଲା, ଆଉ ସେଥିର୍ଲାଗି ଟ୍ରାଫିକ୍ ଜାମ୍। ଏଟା ଆମେ କୈଳାସଗିରି ଯିବାର୍ ଲାଗି ରୋପୱେରେ ଟିକେଟ୍ କଲୁ, ଆଉ ବହୁତ ବଡ଼ ଲାଇନ୍ ଅଛେ, ତ ଆସ୍ତେ ଆସ୍ତେ କରି ଆମକୁ ଚଢ଼ିକରି ଯିବାକେ ପଡ଼ବା। ଏତ୍କି ଚଢ଼ିକରି ଆସ୍ଲୁନ। ଆଉ ଉପରର ଭ୍ୟୁଟା, ଯେହେତୁ ଇଟା ସି ବିଚ୍ ଅଛେ, ଆରକେ ବିଚ୍, ତ ଇଟାର ନଜାରା ବହୁତ ହି ଜ୍ୟାଦା ସୁନ୍ଦର ଅଛେ। ତ ଆପଣମାନେ ଯଦି ଚାହିଁବେ ତ ନିଜର ପର୍ସନାଲ ଗାଡ଼ିରେ ବି ଆସିପାରବେ ଆଉ ରୋପୱେରେ ବି ଯାଇପାରବେ। ରୋପୱେରେ ବଡ଼ମାନଙ୍କରଟା 150 ଟଙ୍କା ପଡ଼ୁଛେ ଆଉ ଛୁଆମାନଙ୍କରଟା 80 ଟଙ୍କା ପଡ଼ୁଛେ। ଗଲା ବେଲେ ମୁଇଁ ଆପଣଙ୍କୁ ବହୁତ ସୁନ୍ଦର ସୁନ୍ଦର ଭ୍ୟୁ ଦେଖେଇକରି ଆପଣଙ୍କୁ ବି ବହୁତ ଭଲ୍ ଲାଗ୍ବା। ଏତ୍କି ତଲୁ ଲାଇନ୍ ଲଗେଇକରି ଏତ୍କି ଆସି ସାରିଲା ପରେ ଆଉ ଟିକେ ଅଛେ, ଆଉ ତାପରେ ରୋପୱେର ମଜା ଆମେ ନେମା। ତ ଇଟା ହଉଛି ରୋପୱେ, ଦେଖିପାରୁଛନ୍, ଭ୍ୟୁଟା ବହୁତ ସୁନ୍ଦର ହେବା। ଏତ୍କି ଲାଇନ୍ ଲଗେଇକରି ୱେଟିଂରେ ରହି ସାରିଲା ପରେ ରୋପୱେର ମଜା ନେମା। ତ ଚାଲୁନ୍ ଦେଖମା କେନ୍ତା କାଣା ହେବା। ଚଲୋ। କେନ୍ଦ୍ରାପଡ଼ା। ଚଲ, ଚଲ, ଚଲ। ଚଲୋ, ଚଲୋ। ଆସ, ଚଲ ପିଲେ, ଭିଡିଓ କର। ଆମେ ରୋପୱେରେ ବସିକିରି କୈଳାସଗିରି ଯାଉଛୁ। ଏଇଟା ବସିଛୁ ସମସ୍ତେ। ସମୁଦ୍ରର ନଜାରା। ସମୁଦ୍ରର ନଜାରା ଟିକେ ଦେଖ ପିଲେ, ବହୁତ ହି ଜ୍ୟାଦା ସୁନ୍ଦର ଅଛେ। Wow, what a view! Finally ଆମେ କୈଳାସଗିରିରେ ପହଞ୍ଚି ଯାଇଛୁ ଆଉ ଏବେ ଯାଉଛୁ କୈଳାସଗିରି ଶିବ ଭଗବାନଙ୍କର ଦର୍ଶନ କରବାର୍ ଲାଗି। ଆପଣମାନେ ଦେଖୁନ୍, ଭିଡ଼ ଇନ ବି ବହୁତ ଜ୍ୟାଦା ଅଛନ୍। ତ ଆମକୁ ଦର୍ଶନ କରବାର ଅଛେ। ଆଉ ଯେତେ ଟାଇମ୍ ବି ବୁଲୁ, ବୁଲି ସାରିଲା ପରେ 7 ବଜେ ଭିତରେ ଆମକୁ ଫେର୍ ରିଟର୍ନ ଆସିକରି ଯିବାର ଅଛେ। କାଏଁଥିର୍ ଲାଗି କି ରୋପୱେଟା 7 ବାଜିଲେ ବନ୍ଦ ହେଇଯାଉଛି। हर हर शंभु शंभु शिव महादेवा, शंभु शंभु शिव महादेवा, हर हर शंभु शंभु। କୈଳାସଗିରିରୁ ବୁଲିକିରି ଆସ୍ଲା ବେଲେ ଯେତେବେଲେ ଆମେ ରୋପୱେରେ ବସିକିରି ତଲ୍କେ ଆସୁଥିଲୁ, ତ ଭାଇଜାକ୍ର ଟାଉନ୍ର ନଜାରାଟା ଏତେ ସୁନ୍ଦର ଲାଗ୍ଲା। ଆପଣମାନେ ଦେଖିପାରୁଛନ୍, ଛୋଟ୍ ଛୋଟ୍ ଷ୍ଟାର୍ ମାନେ ଆସିକିରି ତଲେ ବିଛେଇ ହେଇକରି ପଡ଼ିଛେ ଟାଇପ୍‌ର ଲାଗୁଛେ। ତ ବହୁତ ହି ଜ୍ୟାଦା ସୁନ୍ଦର ନଜାରା ଅଛେ। ଆଉ ଇ ନଜାରାର ମଜା ନେବାର୍ ଲାଗି ଆପଣମାନେ ରୋପୱେରେ ହିଁ ଆସବାଟା ବେଷ୍ଟ ହେବା। ଏବେ ଆମେ ଯାଉଛୁ ସବମରିନ୍ ଦେଖି। ତ ମୋର୍ ନେକ୍ସଟ ବ୍ଲଗ୍‌ରେ ଆପଣ ସବମରିନ୍